ଯଦି ଆମର୍ ଲାଖ୍ ଚେଷ୍ଟା ସତ୍ତ୍ୱେ ବି ଆମର୍ କାମ୍ ପରଫେକ୍ଟଲି ନାଇଁ ହେଇପାରଲେ, ତ କିଛି କଥା ନି, ଯେନ୍ଟା ହେଲା, ଯେତ୍କି ହେଲା, ହେତ୍କି ହିଁ ବଢ଼ିଆ ହେ। କାଏଁ କରି ବେଲେ କି ଆମର୍ ଲାଗି ବେଷ୍ଟ ପସିବୁଲ୍ ୱେରେ ଯେନ୍ଟା ହେବାର୍ କଥା, ଆମେ ସେଟା ଟ୍ରାଏ କରିଛୁଁ। ଆଉ ହେଇପାରେ ଆଗ୍କେ ଚେଷ୍ଟା କରୁଥିଲେ କେଭେ ନା କେଭେ ମୁସ୍କିଲ୍ କାମ୍ ବି ହେଇଯିବା। ହ୍ୟାଲୋ, ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ କଲ୍ୟାଣୀ, ଆପଣମାନଙ୍କୁ ସବୁକୁ ସମ୍ବଲପୁରୀ ଭ୍ଲଗ୍ କଲ୍ୟାଣୀ ଆଉ ଗୋଟେ ନୂଆ ଭିଡିଓକେ ବହୁତ ବହୁତ ସ୍ୱାଗତ। ଦିନ କାଣା ବିଗିଡ଼ି ବି ଯିବା, ଲେଟ୍ ବି ହେଇଯିବା, କିଛି କଥା ନାଇଁ, ସବୁଦିନ ସମାନ ଯିବା କେଁ? ଆଉ ରବିବାର୍ ଦିନ ଟିକେ ଯେକେ ବହୁତ ଲେଟ୍ ତକ୍ ଶୁଇସନ୍ ଆଉ ସେ ଜଲ୍ଦି କିନା ନାଇଁ ଉଠନ୍, ତ ମୁଇଁ ଖାଇ ବି ଦେଇଥିସି ନ, ବାକି ଆଜି ଚିନି ନାଇଁ ଥାଇ ବୋଲି ମୋର୍ ଚାହା ପିଇବାଟା ବନ୍ଦ ହେଇଯାଇଥିଲା, ନହେଲେ ମୁଇଁ ଆଗରୁ ଖାଇ ବି ସାରିଥିତି ନ। ତ କିଛି କଥା ନାଇଁ, ଚାଲୁନ୍ ଏବେ ଖାଏମା। କେନ୍ତା ପାଗ ବନାସ ହୋ? ବଢ଼ିଆ ବନାସନ୍ ଜିକି, ନା ହୋ ଜିକି? ଖାଇତେ ଖାଇତେ କେନ୍ତା ଲାଗୁଛି? ହଁ। ଦିଅ। ଚିକେନ୍ ଖାଲି, ଏଇଟା ହେଲା ମୋର୍ ଖୁରି। ଗୁଟେ। ଆଉ ଗୁଟେ କିଏ ଖାଇବା? ମୁଇଁ। ଓହୋ, ଗୁଟେ, ଗୁଟେ, ଗୁଟେ ଖାଇବ। ହଏ। କିଏ କିଏ ଖାଏସନ୍ ହେନ୍ତା ସିଙ୍ଗଡ଼ାକେ ମୁଢ଼ି ସାଙ୍ଗେ ସାନି କରି? ଗୁଟେ ସିଙ୍ଗଡ଼ା ଥିନା ବତଲ୍ ହେଲା, ବୋଲେ ଏଇଟା ଫିର୍ 2 ନମ୍ବରଟା ଗଲା। ୱାଓ। ହେନ୍ତା କରସନ୍ ଦେଖୁଛନ୍। ଚିଟିଂ ଚିଟିଂ नहीं चलेगा। ତ କିଏ କିଏ ଭିଡିଓ ଦେଖୁଥିଲା ବେଲେ ଫିର୍ କହେବେ କି ମାନେ ଏନ୍ତା ଖାଏସନ୍ ବୋଲି। ବାକି କାଏଁ କର୍ମା, ଦେଶୀ ଛୁଆ ଆଉଁ, ଦେଶୀ ଖାନା ତ ଖାଏମା ନ। ଆଉ ମୁଢ଼ି ମିକ୍ସଚର୍, ମୁଢ଼ି ସିଙ୍ଗଡ଼ା କାହାକେ ଭଲ୍ ନାଇଁ ଲାଗେ? ଆମକୁ ତ ବଢ଼ିଆ ଲାଗ୍ସି, ରବିବାର୍ ଦିନ ଦିନେ ଚଲସି ନ ଏନ୍ତା। ବଙ୍କ, ବଙ୍କ। ତ ନାସ୍ତା ଖାଇ ସାଇଲି କି ଫଟାଫଟ କିନା ତାପରେ ରନ୍ଧାବଢ଼ା କରି ବସଲି। ଅଲରେଡ଼ି ଆମର୍ ନାସ୍ତା ଖାଇଲା ବେଲେ ବହୁତ ଲେଟ୍ ହେଇଯାଇଥିଲାନ, ଆଉ ନାଇଁ ଅଟକିନ। ତ ଆଜି ବେଲାକେ ମୁଇଁ ଇଟା ଶୁଖାଜରି ପାତଲ୍ଘଣ୍ଟା କରମି। ତ ମୁଇଁ ତ ଶୁଖାଜରି ପାତଲ୍ଘଣ୍ଟା ରେସିପିଟା ସେୟାର ନାଇଁ କରିଥାଇ, ତ ଭାବିଲି କି ଆଜି ମୋର୍ ହିସାବରେ ମୁଇଁ କେନ୍ତା ରାନ୍ଧସି ଯେ ଟିକେ ଆପଣମାନଙ୍କୁ ବି ଦେଖେଇଦେମି କହିଲି। ଆଉ ଇଟା ଶୁଖାଝୁରି ଏ, ଆଉ ଇଟା ପୁରା ଆମର୍ ଘରର୍ ମାଲ୍ ଶୁଖାଝୁରି ଏ। ଆମର୍ ପାଖେ ଗୁଟେ କେଉଁଟ ଘର୍ ଗୁଟେ ଅଛନ୍, ତ ସେମାନେ ବିକସନ୍, ତ ତାକର୍ନୁ ଇଟା ଘିନିଛେଁ। ଆଉ ତ ଶୁଖାଝୁରିକେ ତେଲେ ଟିକେ ଭାଜି ଦେଇକରି ରଖିଦେଲି। ତାପରେ କଢ଼େଇରେ ତେଲ୍ ସୁର୍ସୋ ଆଉ ମିର୍ଚା ଫୁଟିଗଲା ପରେ ଟମାଟର୍‌କେ କାଟିକି ଦେଇଦେଲି। ଆଉ ଟମାଟର୍ ଉପରେ ନୁନ୍ ଦେଇଦେମି ଆଉ ଖାପି ନେମି, ସେଟା ସିଝବା ତକ୍। ତାପରେ ସିଝିଗଲା ପରେ ତାପରେ ଫେର୍ ମୁଇଁ ଯେନ୍ ଶୁଖା ଝୁରିକେ ତେଲେ ଭାଜିକି ରଖିଥିମି, ସେଟାକେ ଦେଇଦେସି। ତ ମୁଇଁ ମୋର୍ ହିସାବେ ହେନ୍ତା ରାନ୍ଧସି, ବହୁତ ସିମ୍ପଲ୍ ହିସାବରେ ଆଉ ଜଲ୍ଦି କିନା ବନିଯାଏସି। ଆଉ ଶୁଖା ଝୁରିଟା ଏନ୍ଥି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ବାକି ଇଟା ବହୁତ ବଢ଼ିଆ ବଢ଼ିଆ ଝୁରି, ମାନେ ଟିକେ ବି ଏନ୍ତା ପିତା କଲାଟା ନାଇଁସେ। ଆଉ ଯଦି ପିତା କଲା ବାଗିର୍ ଝୁରି ହେଇଥିବା ବେଲେ ଗରମ ପାନି ବୁତରେଇ ଦେବେ ଟିକେ ବାଗି, ତ ସେଟା ତାପରେ ଫୁଲି ଯିବାକେ ଭଲ୍ ଭଲ୍ ଜିନିଷ୍‌କେ ରଖ୍ବେ ଆଉ ଯେନ୍ଟା ପିତା କଲା ବାଗି ଜିନିଷ୍‌କେ କାଢ଼ିକି ଫିକିଦେବେ, ତ ସେଥି ବି ପିତା ନାଇଁ ଲାଗେ। ତ ପାତଲ୍ଘଣ୍ଟା ବିଲି ଗଲା କି ତାପରେ ତାର୍ ଉପରେ ଧନିଆ ପତର୍ ଦେଇଦେଲି ଆଉ ତାପରେ ଫାଇନାଲି ମୋର୍ ଶୁଖା ଝୁରି ପୁରା ରେଡ଼ି ହେଇଗଲା। ମୁଇଁ ମୋର୍ ହିସାବେ ଏନ୍ତା ରାନ୍ଧସି, ଆପଣମାନେ କିଏ କିଏ ଆଉ କେନ୍ତା ରାନ୍ଧସନ୍ ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରି କରି ବତାବେ। ତାପରେ ଏଇଟା ତ ରାନ୍ଧି ସାଇଲି, ଆଉ ତାପରେ ଭିଡ଼ିଓ ମୁଇଁ ଏଇଟା ସନ୍ଧ୍ୟା ବେଲେ ବନଉଛେଁ। ଆଉ ଏଇଟା ଗୁରସ୍ ଆନି ଦେସନ୍ ଆମର୍ ନିକେ ରାତି 7, 7:30 ଆଡ଼ିକେ। ତ ଏଇଟା ଗୁରସ୍ ଆନି ଦେଲା ବେଲେ ମୁଇଁ ଏଇଟା ଫୁଟେଇ କରି ରଖିଦେସି ଫ୍ରିଜରେ ସକାଲୁ ଚାହା ବନାବାର୍ ଲାଗି। ଆଉ ଯେକି ଆଜି ଘରେ ଅଛନ୍ ତ ତାକର୍ ଏଇଟା ଚଲବାନ, ତିନ୍ ଚାର୍ ଥର ଯେନ୍ ଦିନ ଘରେ ଥିସନ୍ ପିଇସନ୍ ଚାହା। ତ ଏଇଟା ଆମେ ଦୁଇ ଜଣଙ୍କର୍ ଲାଗି ଚାହା ବନଉଛେଁ। ତ ସାଙ୍ଗମାନେ, ଦେଖେଇ ଦଉଛେଁ ମୁଇଁ ଗୋଟେ ଜିନିଷଟେ। ଦେଖୁନ୍ କେତେ ପଢ଼ା ଯେ, ଏତ୍କି ଯଦି ପଢ଼ିଥିତେ ଆଗରୁ ବେଲେ କିନି ସିଟି ଗୁଟେ ପାଇଥିଲେ ବି ମହାନ ମୁସ୍କିଲ୍ ହେଇଥିତା। 6 ବରଷ ପରେ ରେଗୁଲାର ହେଇଥିତା ନ ପଛେ। କାଣା ପଢୁଛ? ହେତ୍କି ଯଦି ପଢ଼ିଥିତ ବୋଲେ, ସିଟି ଗୁଟେ ପାଇଥିତ ବୋଲେ, ମାଷ୍ଟର ହେଇଥିତ କି ନି ହୋ? ନିଜର କମାନି ନିଜେ ଖାତ କି ନି? ମୁଇଁ ଯଦି ମାଷ୍ଟର ହେଇଥିଲେ ତମକୁ କିଏ ରାନ୍ଧି କରି ଖୁଆତା? ମୁଇଁ ରାନ୍ଧିଥିତି। ଯାଅ, ଚାହା ଟିକେ ବନାବ ଯାଅ। ଯେ କି ଗ୍ୟାସ୍ ଜାଳିଲେ କରେଣ୍ଟ ମାରୁଛେ ବୋଲସନ୍। ହଇନ ରାନ୍ଧି କରି ଖାଇଥିତେ। ଆଉ ଏକ୍ସପିରିଏନ୍ସ ଅଛେ ଭାୟା। ହେଁ। ପଢ଼, ପଢ଼, ପଢ଼। ଆମେ ଘରେ ଠିକ୍ ଅଛୁ ଖାଇ ପିଇ କରି। ନାଇଁ। ଯେ କି କାଇଁ ଆସିଥିଲା? ବୁଲି। ବୁଲି। ଆଜି ଦିନେ ଟାଇମ୍ ମିଲିଛେ ରବିବାର ଦିନ, ତ ଆମେ ଏଇଟା ଆଇଛୁ ସନ୍ଧ୍ୟା। ଟାଇମ୍ କେତେ ହେଲା ନା? 9:26। 9:30 ହେଇଛେ, ଆଉ ଆଇଛୁ ଏଇଟା ଟିକେ ରୋଡ଼କେ ବୁଲି, ରୋଡ଼ରେ ଚାଲି ଚାଲିକିନା ଯାଉଛୁ। ବହୁତ ଦିନ ନା ଚାଲୁଥି ନା। ମୁଇଁ ଶୁଖି ଗଲି ଚାଲି ଚାଲି। ହଁ। ଇନକେ ହେଲେ ଗାଏ ମାନଙ୍କର ସେଣ୍ଟ ଆଏସି କିନି। ଆମର୍ ଗଲି ଏଥର ଅନ୍ଧାର। ଆହା, ବିଚରେ ପୁରା ଫୁକରେଇ ଫୁକରେଇ ଶୁଛନ୍ ହୋ। ଫୁକରେଇ ଫୁକରେଇ। ଗୁଡ୍ ନାଇଟ୍ ଗୋରୁ ମାତା ମାନେ। ଯା ଦେଖୁନ୍, ଜେକେ କେ ପଲାଲେ। ଜେକେ, ଅଟକ ମତେ। ତ ପହଞ୍ଚି ଗଲୁ ଘରକେ। ସୋ ଯେଟା ଆମେ ଚାଲି ଯାଇଥିଲୁ ଟିକେ ବାଗିର୍ ବାହାରେ ଚାଲୁଥିଲୁ ବେଲେ ମୁଇଁ କହିଲି କି ଯାଉନ ହିଆଡ଼ୁ ଟିକେ କିନିରି ଏମା କହିଲି ବେଲେ ଏଇଟା ଗଲୁ। ଆଉ ବେଶୀ ଟାଇମ୍ ବି ନାଇଁ ହେଇଥାଇ, ଆମେ ଗଲୁ ବେଲେ 9:30 ହେଇଥିଲା। ଆଉ ସବୁଦିନ ତ ଲେଟ୍ରେ ଖାଉଛୁ, ତ ଆଜି ବି ଜଲ୍ଦି କିନା କେନୁ ଭୋକ୍ କରବା ଯେ କହିଲୁ। ଆଉ ଯାଇଥିଲୁ ଏଇଟା ଚାଲି ଚାଲିକିନା, ଭଲ୍ ଲାଗଲା। ବାକି ଜେକେର ଟାଇମ୍ ନା ହେ ବୋଲି ନା ଯାଏ, ନହେଲେ ମୁଇଁ ତ ଡେଲି ଚାଲି ଯାଏତି। ତ ତାପରେ ଘରକେ ପହଞ୍ଚିଲା ପରେ ମୁଇଁ ବାକି ସବୁ ଜିନିଷ୍ ବନେଇ କରି ଯାଇଥିଲି, 9 ବଜେ ବନେଇଦେଲି। ଆଉ ତାପରେ ଯାଇଥିଲି। ଆଜି କାଁ ହେଇଛେ, ଆଜିର ଡିନର୍ରେ ଚିକେନ୍ ଆଲୁ ଟମାଟର ତରକାରୀ ଆଉ ମୁଇଁ ବନେଇଛେଁ ପରଟା। ତ ରବିବାର ଦିନଟା ତ ପଲେଇଗଲା ହେନ୍ତା କରିକିନା, ବାକି ଆଜି କାହିଁ ବି ନାଇଁ ଗଲୁ, କିଛି ପ୍ଲାନିଂ ବି ନାଇଁ କରିଥାଇ ଆଗରୁ, ତ ନାଇଁ ଗଲୁ। ଆଉ ଏବେକା ଟିକେ ଜଷ୍ଟ ବାହାର ଟିକେ ହେଟା ଚାଲିଯିମା କହିଲି, ଚାଲିଗଲୁ। ତ ଏବେକା ଆମେ ଖାଇଦେସୁଁ, ତାପରେ ଫେର୍ ଆଉ କିଛି କାମ୍ ନାଇନ ଆଜି। ବାକି ଭାବିଥିଲି ଆଜି ଯାହା ବି ଛିଟିଆ ଫିଟିଆ କାମ୍ ଅଛେ, ଯେ କେହି ତ ଘରେ ଥିବେ ବେଲେ ମୁଇଁ କରେଇ ବୋଲି ମୁଇଁ କହୁଥିଲି, ବାକି ହେଇ ନା ପାରଲା। ଆଉ ରବିବାର ଦିନ ତ ସରିଗଲା, ଏନ୍ତେ ବି କାଲି ଫେର୍ ସୋମବାର ଦିନ ଷ୍ଟାର୍ଟ ହେଲା। ତ ଫେର୍ 7 ଦିନ ଅଟକିବାର୍କେ ପଡ଼ବା, ଫେର୍ ଆର ରବିବାର ହେଲା ଯାକ ଫେର୍ ଯେକେ ଟାଇମ୍ ଦେଇ ପାରସନ୍, ନହେଲେ ବାକି ସୋମବାର ନୁ ଶନିବାର ଦିନ ତକ୍ ତାକର୍ ଫୁରସତ୍ ବି ନାଇଁ। ତ କିଛି କଥା ନି, ଯେନ୍ଟା ମୋର୍ ଦ୍ୱାରା ଏକଲା ହେସି, ହେଥିର୍ ଲାଗି ମୁଇଁ କରସି। ଏଟା ଭୁଜନି ହାତ୍ ଏ, ଏଟା ଡେବ୍ରି ହାତ୍ ଏ, ହାଁ? ଏବେ ସେଲ୍ଫି କ୍ୟାମେରାରେ ଦେଖବ ବେଲେ ଡେବ୍ରି ହାତ୍, ସେଟା ଭୁଜନି ହାତ୍ ବାଗେ ଜନା ପଡୁଥିବା। ରୁଟି ଖାଇ ସାରଲୁ। ରୁଟି ଖାଇ ସାରଲା ପରେ ଦେଖୁନ୍, ଯେ କିଏ କି ଫିର୍ ଖାଉଛନ୍ ଏଟା ଭାତ୍। ଏଟା ମୋର୍ ଲାଗି ବଢ଼ା ହେଇଛେ କଢ଼େଇଥି, ଆଉ ଏଟା ଜିକେ ତାକରଟା ଖାଉଛନ୍। ପେଟ୍ ନା ପୁରଲା ରୁଟିରେ? ପାଞ୍ଚଟା ଖାଇଲା ପରଟା ଆଉ ଚିକେନ୍ ଏତ୍କି ଟେଷ୍ଟି ଲାଗୁଛେ। ଭାତ୍ ଟେଷ୍ଟି ଲାଗୁଛେ। ଆମେ ସବୁଦିନ ରୁଟି ଖାଉଛୁ ଯେ କେନ୍ ଦିନ ଦିନେ ଦିନେ ଭାତ୍ ଖାଇଲେ ଭଲ୍ ଲାଗ୍ସି କି ନି ଜିକେ? ନାଇଁ? ଟେଲର ଏ। ଭାଇ ସବୁ ଖାଇବା ଏଟା। ହଁ, ହେତ୍କି କାଁ କରିବ ସତ କଥା। ଏଟା ବୁସ୍କି ହଉଛେ ହୋ। ତମେ ନାଇଁ ଖାଇବା ଯେ ଶୁଖୁଛ। ଆଜିର ସଣ୍ଡେ ତ କିଛି ସ୍ପେଶାଲ୍ ହେଇ ନାଇଁ ପାରଲା, ଯାହା ବି ହେଲା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଆଜିର ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ତ ରହୁଛେଁ, ବାଏ ବାଏ।